ଶ୍ରୀ ଶ୍ରୀମତୀ ଶ୍ୟାମମୟୀ ସାର୍‌କେ, ତାଙ୍କୁ ବହୁତ ବହୁତ ଧନ୍ୟବାଦ, ସେ ଆମର ପ୍ରୋଗ୍ରାମକେ ଆସଲେ। ତାର ସାଙ୍ଗେ ଆମର ଦେବାଶିଷ ପାଢ଼ୀ ତ ଆମେ ଅତିଥି ହିସାବେ ଅନେକ କହୁ କି ନେକ୍ସଟ ଯେବେ ପ୍ରୋଗ୍ରାମ ହେବା ତାଙ୍କୁ ଆମର ଇ ଅଞ୍ଚଳର ଜଣେ କଣ୍ଢେଇ ଲାଗବେ, ତାଙ୍କୁ ଆମେ ଲୋକାଲ ମେମ୍ବର ହିସାବେ ଡାକମୁ, ସବୁବେଳେ କରମୁ। ତାର ସାଙ୍ଗେ ଆମର ଡକ୍ଟର ସିଦ୍ଧାର୍ଥ ପଣ୍ଡା ସାର୍, ସେ ବି ଆସିକରି ଆମର ପ୍ରୋଗ୍ରାମକେ ଆଉ ଟିକେ ଉତ୍ସାହିତ କଲେ, ଆମକୁ ଭଲ ଲାଗଲା। ଆଉ ଆଗକେ ବି ଆମର ପ୍ରୋଗ୍ରାମ ଯେତିକି ଦିନ ରହିବେ, ତାର ସାଙ୍ଗେ ଆମର ସାମ୍ନା ଡାଇସ୍ ସାମ୍ନାରେ ଯେନ୍ମାନେ ଅଛନ୍, ସବକୁ ବି ହାର୍ଦ୍ଦିକ ଅଭିନନ୍ଦନ। ଆମର ରେଙ୍ଗାଲି ମହୋତ୍ସବଟା ଖାଲି ନାଚମା ଗାଏମା ବୋଲିକରି ନୁହେଁ, କାଲି ଆମର ପ୍ରୋଗ୍ରାମ ଯେନ୍ତା ଲୋକ ସଂସ୍କୃତି, ଲୋକ କଳା ଉପରେ ଯେନ୍ତା ଆଜି ଆମର ଆଲୋଚନା କରୁଛନ୍, ଯେନ୍ତିକି ଆମେ କୃଷ୍ଣଗୁରୁକେ ଭୁଲି ଯାଉଛାଁ, ସମ୍ପ୍ରଦାୟ ଭୁଲି ଯାଉଛାଁ, ଗୌରବାଡ଼ି ଭୁଲି ଯାଉଛାଁ, ଆଦିବାସୀ ନୃତ୍ୟ ଭୁଲି ଯାଉଛାଁ, ସେମିତି ଆମର ସାଂସ୍କୃତିକ ଶୋଭାଯାତ୍ରା ସାଙ୍ଗେ ଆମେ ତାଙ୍କୁ ମଞ୍ଚରେ ଆମେ ଜାଗା ଦେଇଛୁ। ଏମିତି ଆଜକାଲ ସଞ୍ଚାର ବି ଆମର ମହୋତ୍ସବରେ ସ୍ଥାନ ପାଉଛେ। ତାରପରେ ଯେନ୍ମାନଙ୍କୁ ଆମେ ସମ୍ମାନିତ କରୁଛୁ, ସେମାନଙ୍କୁ ଆମର ରେଙ୍ଗାଲି ଅଞ୍ଚଳରେ ଯେନ୍ତା ଆଜ୍ଞା କହୁଥିଲେ ଯେ ଏଛେନ୍ ଟିପିଟିପି କଲେ ଆମେ ଫାଇବର ଦଉଛୁ। ଯେନ୍ତା ଆମର ଝାଙ୍କରପାଲିରେ ଜଣେ ଅଛନ୍, ସେ ଚମଡ଼ା କାମ କରୁଛନ୍, ଆଉ ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ସେ ଗୋଟେ ଫେମସ୍ ଅଛନ୍। ସେ ବିଏ ପଢ଼ିକରି କରୁଛନ୍, ଉଚ୍ଚ ଶିକ୍ଷିତ ହେଇକରି ସେ ତାଙ୍କର ବଣିକ ବୃତ୍ତି କରୁଛନ୍। ଆଉ ସେ କାଲି ଗୋଟେ ଛୋଟିଆ କଥାଟେ କହିଲେ, ଯଦି ମୁଇଁ କାମଟା ଛୋଟ୍ କରମି, ମୋର୍ ମୃଦଙ୍ଗ ଯଦି ବାଜିକରି ସବୁ ମନ୍ଦିରରେ କି ଦେବୀ ମନ୍ଦିରରେ ବାଜୁଛି, ମୋର୍ କାମଟା ଯଦି ଛୋଟ୍ ହେତା, ବେଲେ ମୁଇଁ ନାଇଁ ଭାବି ପାରେ, ମୋର୍ ମନ୍ଦିରରେ କେନ୍ତେ ବାଜତା? ଇ ଜିନିଷଟା ସେ କହିଲେ, କାରଣ ଆମକୁ ତାଙ୍କର ସେ ଦୁଇ ପଦଟା ସବୁବେଳେ ମନେ ରହିବା। ଏନ୍ତା ଆମର ଅଞ୍ଚଳରେ ବି ବହୁତ ଲୋକ ଅଛନ୍, ଯେନ୍ମାନେ ଲୋକ କଳା, ଲୋକ ସଂସ୍କୃତି ଉପରେ କରୁଛନ୍, କୁମ୍ଭାର ବି କାମ କରୁଛନ୍, ଡୁରା ବି କାମ କରୁଛନ୍, ଆଉ ହୁଲିଆ ମାନେ ବି କାମ କରୁଛନ୍, କସାରୀ ମାନେ ବି କାମ କରୁଛନ୍। ଆଗ ଆମର ଦେଶର ଭୌଗୋଳିକ ସ୍ଥିତି ଅଲଗା ଥିଲା, ଆଉ କାମ ବି ଅଲଗା କରୁଥିଲେ। କୁଟୀର ଶିଳ୍ପ ସବୁ ଘରେ ଘରେ ହଉଥିଲା। ସେଥିର୍ଲାଗି ଆମର ଯେନ୍ତା ବୋଇତ ବନ୍ଦଣା କାର୍ତ୍ତିକ ମାସେ ଆମର କରୁଛନ୍, ସେଟା କି ଅଛି, ସେ ଟାଇମରେ ଆମର ପ୍ରଡକ୍ଟ ଅଲ୍ ୱାର୍ଲଡରେ ବିକ୍ରି ହଉଥିଲା। ଆମେ ଇଣ୍ଡିଆ ବାହାର ପ୍ରଡକ୍ଟକେ ଭାବୁଛେ ଚାଇନା ମୋବାଇଲ ଆଏ, ଇଟା ୟୁରୋପ ମଡେଲ ଆଏ, ମୋବାଇଲ ଭଲ୍ ଥିବା ବୋଲି। କିନ୍ତୁ କିଛି ବର୍ଷ ଆଗରୁ ଇ କୁଟୀର ଶିଳ୍ପ ଲାଗି ଆମର ଇଣ୍ଡିଆ ଫେମସ୍ ଥିଲା, ଭାରତ ଫେମସ୍ ଥିଲା। ଆର୍ ଯେନ୍ଟା କି ଆମର ଏଣ୍ଟରପ୍ରେନରସିପ୍ ଡେ, ଯେନ୍ଟା କି ଆଜିର ଭାଷାରେ କହୁଛୁ, ସେଦିନ ଆମର ଯଦି କାର୍ତ୍ତିକ ପୂର୍ଣ୍ଣିମା ଦିନ ଆମର ଓଡ଼ିଶାରୁ ବାହାରୁଥିଲେ ସବୁ ସାମାନ ନେଇକି, କେନ୍ ସାମାନ ନଉଥିଲେ? ଆମର ଗାଁ ଗହଳିରେ ଯେନ୍ତା ବନୁଥିଲା, ସେ ସାମାନ ନେଇକି ସବୁ ୱାର୍ଲଡ ସବୁ ଜାଗା ମାନକେ ବିକୁଥିଲେ। କିଏ 6 ମାସରେ ରିଟର୍ନ ହଉଥିଲା, କିଏ ବର୍ଷେରେ ରିଟର୍ନ ହଉଥିଲା। ତ ସେ ଜିନିଷକେ ଆମେ କେନ୍ତେ ବଞ୍ଚାମା? ଖାଲି ଖାଇବାର୍ ବି ଆମକୁ ଚାଇନିଜ ଫୁଡ୍ ପଲେଇ ଆଇଲାନ, ଆମର ଦେଶୀ ଫୁଡ୍ ନାଇଁ ନ। ଆମର ଘର ମାନକେ ଆମିଲ ନାଇଁ ହେବା, ଆମର ସଟକଟ ଆଇଟମ୍ ହେଲାନ। ସେଥିର୍ଲାଗି ଆମେ ଖାଲି ଏକ୍ଜିବିସନ୍ ମାନକେ ଆମେ ଦେଖୁଛୁଁ। ଆଜକା ଆମେ ସମ୍ବଲପୁରୀ ଉପରେ ର୍ୟାମ୍ପ ଦେଖୁଁ, ସେଟା ସମ୍ବଲପୁରୀ ପିନ୍ଧିକି ହଉ। ଆଜ୍ ଯଦି ସମ୍ବଲପୁରୀ କପଡ଼ା ପିନ୍ଧଲା, ଗୁଟେ ପରିବାରକେ ବି ବେନିଫିଟ୍ ଦେଲା, କିନ୍ତୁ ଗୁଟେ ବ୍ରାଣ୍ଡେଡ୍ କପଡ଼ାଟେ ପିନ୍ଧଲା, ସେଟା ଗୁଟେ କମ୍ପାନୀକେ ବେନିଫିଟ୍ ଦେଲା। ଆମେ କେନ୍ତେ ଆମର ଯେନ୍ ସଂସ୍କୃତି କଳା ଖାଲି ଗୁଟେ ବଞ୍ଚାମା ବୋଇଲେ ଆମେ ସମସ୍ତେ ସାମୂହିକ ବିଚାର କରୁ, କାଣା ଗୁଟେ କଲେ ଆମର ସବୁ ହିସାବେ ସିଷ୍ଟମରେ ଚଲବା। ଆମେ ସକାଲୁ ଉଠବାର୍, ରାତି ଶୋଇବାର୍ ତକ୍ ଆମର ସଂସ୍କୃତି ଆମକୁ ଜରୁରୀ ହେ। ଆମେ କେତେ ଜାଗାରେ ଚେଞ୍ଜ କରୁଛେଁ, କିନ୍ତୁ ସେଟା ଜାଗା ଦେଖିକରି ଚେଞ୍ଜ କରୁ, ପରିବର୍ତ୍ତନ ନାଇଁ ହେଲେ ବି ଠିକ୍ ନୁହେଁ। ପଖାଲଟା ଯଦି ଆମେ ହାତେ ନାଇଁ ଖାଇବା, ଚାମଚଟା ଠିକ୍ ହେ, କଣ୍ଟା ଚାମଚ ହେଇଗଲେ ବେଶୀ ଖରାପ ହେ। ସେନ୍ତା ଏଛେନ୍ ଆଗ ଗୋଡ଼ ଧରିକି ଜୁହାର କରୁଛନ୍, ଏଛେନ୍ ଆଗୁ ଧରିକି ଜୁହାର କଲେନ। ଛୁଆକୁ ଆମେ ସେ ପରମ୍ପରାକୁ ଚେଞ୍ଜ କରୁ। ଆଉ କର୍ମୀ ମାନଙ୍କୁ ତ ଆମେ ଶୁଣବାର୍ ଲାଗି ଅଛୁ। ଆଜ୍ ଆଜ୍ଞା ମାନଙ୍କଠୁ ଶୁଣମୁ କି ଦିଗ୍ଦର୍ଶନ ପାଇମୁ ଯେ ଆଗାମୀ ମହୋତ୍ସବରେ ଆମେ କାଣା କଲେ ଭଲ୍ ହେବା, ଆଉ ଆମ ଅଞ୍ଚଳର ଯେନ୍ଟା ବି ଅଛେ, କେନ୍ତେ ବିକାଶ ହେବେ, ତାର ଉପରେ ଆମର ଆଶା ଅଛି। ଏତିକି ମୁଁ ଆମର ସଂସ୍କୃତି, ଆମର ପରମ୍ପରାର ରକ୍ଷା ଆମେ ନିଜକେ କରବାକେ ପଡ଼ବା। ବର୍ତ୍ତମାନ ମୁଇଁ ଅନୁରୋଧ କରୁଛେଁ ଶିବାଶିଷ ପାଢ଼ୀ ଆଜ୍ଞାକୁ, ସେ ତାଙ୍କର ଏଇ ଆଧୁନିକତାର ରୂପଳା ଶୀର୍ଷକ। ମା ସମଲେଇ, ସମସ୍ତଙ୍କୁ ନମସ୍କାର। ସମ୍ମାନନୀୟ ସଭାପତି ମହୋଦୟ, ଭାଇ ରାଜୀବ ମିଶ୍ର ମହୋଦୟ, ପୂଜ୍ୟାସ୍ପଦ ପଣ୍ଡା ଆଜ୍ଞା, ଆମର ଅଜୟ ଭାଇ, ସୁଜିତ ପାଢ଼ୀ ଭାଇ, ଆଉ ଶ୍ୟାମ ଭୋଇ ସାର୍, ଯାହାଙ୍କୁ ବହୁତ ପଢ଼ିଥିଲି, ଆଜ୍ ପହଲା କରି ଶୁଣଲି। ତାଙ୍କର ବହୁତ ପ୍ରବନ୍ଧ ପେପର ମାନକେ ଆସ୍ସି। ଆଉ ଡକ୍ଟର ସିଦ୍ଧାର୍ଥ ପଣ୍ଡା ସାର୍, ତାଙ୍କର ବି ନାଁ ଶୁନିଛେଁ ଆଗରୁ। ଦୁଇ ଜଣ ଏକ୍ସପର୍ଟ, ଆଉ ଜଣେ ବିଶିଷ୍ଟ ଏକ୍ସପର୍ଟ ଆମେ ଭେଟ ପଡ଼ିଛୁ ରାଉରକେଲାରେ, ଗୌରୀ ଦାସ ପ୍ରଧାନ ସାର୍, ତାଙ୍କର ବି ବକ୍ତବ୍ୟ ଶୁଣିଛେଁ। ଆଉ ଉପସ୍ଥିତ ସମସ୍ତ ମାନେ ଭଦ୍ର ବ୍ୟକ୍ତି, ଭଦ୍ର ମହିଳା, ଆମେ ମହୋତ୍ସବ ଭିତରେ ସାହିତ୍ୟ ଗୋଟେ ଥରେ ଆମେ କରତାଲି ଦେମା ଆୟୋଜକ ମାନଙ୍କର ଲାଗି ଯେ ମହୋତ୍ସବ କହିଲେ ନାଚ ଗୀତ ଇ ସବୁ ଆମେ ଆଲୋଚନା, ମହୋତ୍ସବ କହିଲେ ନାଚମା ଗୀତମା ବେଲବୁଡ଼ିଆ ଯାତ୍ରା, ଯତ୍ରା ଏଟାକେ ଆମେ କହେସୁଁ। ଭାଷାକେ ନେଇକରି ଶ୍ୟାମ ଆଜ୍ଞା ବହୁତ ବଢ଼ିଆ କରି କ୍ଲିୟର କରିଦେଲେ। କାରଣ ନୀଳବର୍ଣ୍ଣ ଶୁଭାରୁ ଆମେ ଯେତେବେଳେ ଯାଜପୁରରେ ଭାଷଣ ଦେଇ ଯାଉଛୁ, ନିଲିଆ କଲର ପୋତି ହେଇଯାଉଛୁ, ଆଉ ପଟକିଆ କହି ଦଉଛୁ, ମଝିରେ ଭୁଲ କରିଦଉଛୁ, ପକଡ଼ା ପଡୁଛୁ। ଆଉ ଆପଣ ସମ୍ବଲପୁରିଆ ଲୋକ। ଆଜ୍ଞା, ଆମେ ସମ୍ବଲପୁରୀ, ଆମର ପରିଚୟ ସେଟା, ଆମର ଭାଷା, ଆମର ସଂସ୍କୃତି, ଆମେ ଯେତେ ଛପାଲେ ବି ଛପି ନାଇଁ ପାରେ। ସେ ଯେନ୍ତା ବି ବାହାରି ଯିବା। ମୁଇଁ ହେଥିର୍ଲାଗି ଯେତେବେଲେ ଟିଭିକି ଯାଇଥିଲି, ଇଣ୍ଟରଭ୍ୟୁ ନେଲେ, ମୁଇଁ ପହଲାରୁ କ୍ଲିୟର କରିଦେଲି, ମୋର୍ ଭାଷାଥି କଥା ଲାଗବି, ହଁ କହେବ ହେଲେ ଯିବି, ନାହେଲେ ନାଇଁ। ମୋର୍ ଭାଷା ମୁଇଁ ଯେନ୍ତା ସ୍ପଣ୍ଟାନିୟସ୍ କହିପାରବି, ସ୍ୱତଃସ୍ଫୂର୍ତ୍ତ ଭାବରେ ମୋର୍ ଭାବନାକେ ପ୍ରକାଶ କରିପାରବି। ଆମେ ଗୁଟେ ଟ୍ରାନ୍ସଲେଟ୍ କରିକରି ଆଉ ଗୁଟେ ଭାଷା କହୁଛୁ। ବହି ଭାଷାଟା କାଣା? ଟ୍ରାନ୍ସଲେଟ୍। ମତେ ଫୋନ୍ କରସନ୍ ଲୋକମାନେ, ମୁଇଁ କଥା ଲାଗ୍ସି ଯେତେବେଲେ କହେସନ୍ ଯେ, "ଶିବାଶିଷ ପାଢ଼ୀ ଆପଣ?" ମୁଇଁ କହେସି, "ହଁ।" "ଆପଣ ତ ଲେଖୁଛନ୍ ବଢ଼ିଆ, କିନ୍ତୁ କହି ନି ଜାନବା।" କହି ନି ପାରୁଁ ଆମେ। ଏଖେନ୍ ଧରେଇ ଦିଅ, ଡ୍ରାଇଭର ଯେନ୍ତା ପୁରା ଜୋର ଜୋର ଯାହା ନିଶା ନୁସି ପିଇଥିଲେ ବି ଗାଡ଼ି ଧରଲେ ନେଇଯିବା। ଆମେ ଲେଖି ବସଲେ ଲେଖିଦେମା, କହ କହିଲେ ପ୍ରୋବ୍ଲେମ୍ ହେସି। ଆର୍ ଧରା ପଡ଼ବାର ଅପେକ୍ଷା ଆମେ ଆମର୍ ଭାଷାକେ ନେଇକରି କାହିଁ ଗର୍ବ ନି? ଆମେ ଆମର୍ ଭାଷାରେ କଥା, ଆମର୍ ଭାଷାରେ ସେମାନେ ବୁଝବେ, ତାକର୍ ଭାଷାକେ ତ ଆମେ ବୁଝୁଛୁ। ଆଉ ଆମର ଆଉ ତାକର୍ ମିଶଲେ ତ ଆମର ଏ, ଦୁଇଟା ଆମର ଏ। ଆମର ତାକର୍ ମିଶିକରି ଆମର୍ ଭାଷା ଯେତେବେଲେ ହେଇଛେ, ଆମେ ଯେନ୍ତା ବୁଝୁଛୁ ସେମାନେ ବି ବୁଝସନ୍। ଆଉ ମୁଇଁ ତ ଦେଖିଛେ ଆପ୍ରିସିଏଟ୍ କରସନ୍, ଆମେ କଥା ଲାଗ୍ସୁଁ ବଢ଼ିଆ। ଆଉ ଭାଷା ସଂସ୍କୃତି ଏଗୁଡ଼ାକ ଆମେ ବାଇ ବର୍ଥ ପାଇଛୁ, ଆମର ଏଟା ସିଲେକ୍ସନ୍ ନୁହେଁ। ଆମେ ବାଛି ନିଜେ ମୁଇଁ ଏଇଟା ଭାଷା ହେବା। ତ ଆଜି ଯେନ୍ ଆମର ଆଲୋଚନା ବିଷୟ ଅଛି ଆଧୁନିକତା ଆଉ ଲୋକକଳା। କଳା ଆଉ କଳା ଭିତରେ ମୁଇଁ ବି ଆଜି ଦେଖିଲି ଯେ ଲୋକକଳା ହିଁ ହେ, ଆମେ କଳା କହୁ, ଆମେ କଳା ନି କହୁ। ଏଇଟା ଆକ୍ଚୁଆଲି ଲୋକକଳା। ଆଉ ଆଧୁନିକତା, ମୁଇଁ ଭାବୁଛେଁ 25-30 ବର୍ଷ ତଲେ ଯେତେବେଲେ ଲୋକମାନେ କହୁଥିଲେ ଆଧୁନିକ, 50 ବର୍ଷ ତଲର ଲୋକ କହୁଥିଲେ ଯେ 50 ବର୍ଷ ତଲଟା ଆଧୁନିକ, ଆମେ କହୁଛୁ ଆଏଜଟା ଆଧୁନିକ। ଆମେ ପୁରୁଣା ବିଚାର ହେଇଯିବା, ଆମର ବିଚାର, ଆମର ଏ ସବୁଟା ପୁରୁଣା ହେଇଯିବା। ଆଉ 10-15 ବର୍ଷ ପରେ ଆମକୁ କହିବେ ପୁରୁଣା କାଳିଆ ଲୋକ। ଆମେ ଆଏଜ୍ ନିଜକେ କହୁଛୁ ଆମେ ଆଧୁନିକ ଲୋକ। ତ ଆଧୁନିକତା ଗୋଟେ ବ୍ୟାପକ ଜିନିଷ ହେ, ତାର ଆପେକ୍ଷିକ ଶବ୍ଦଟେ। ଯେତେବେଲେ ଶବ୍ଦ ସମୟ ଯାଉଛେ, ତାର ସାଙ୍ଗେ ଆଧୁନିକତାଟା ପରିଭାଷାଟା ବଦଲୁଛେ। କାଏଁଟା ଆଧୁନିକତା କାଏଁ? ଉପଲବ୍ଧ ନୂତନ ଜ୍ଞାନ, ନୂତନ ଟେକ୍ନିକ, ବୈଜ୍ଞାନିକ ଶୈଳୀ, ଇ ସବୁକେ ଆମର ପାରମ୍ପରିକ ଜ୍ଞାନ ଭିତରେ ପୁରେଇକରି ବେଷ୍ଟ ଆମର ଜୀବନକେ ସୁବିଧା କରବାଟା, କେନ୍ତା ବେଶୀ ଇଜି ଆମେ ବଞ୍ଚି ପାରମା, ସର୍ବୋତ୍ତମ ବଞ୍ଚି ପାରମା, ଆଉ ଗୁଟେ ପରିବର୍ତ୍ତନ। ଆଧୁନିକତାର ପରିଭାଷାରେ ଯଦି ଆମେ ଯିମା, ଆଧୁନିକତାଟା ଗୁଟେ ପରିବର୍ତ୍ତନ, that two positive ପରିବର୍ତ୍ତନ, ଯେନ୍ଟା କି ଲୋକମାନେ ଗ୍ରହଣ କରିବେ। ତ ଆଧୁନିକତାରେ ଲୋକକଳା ସବୁବେଲେ ବେଶୀ ହେଇକରି ଲୋକକଳା ରିଫର୍ମ ହଉଛେ ଧୀରେ ଧୀରେ। ଲୋକଙ୍କର କଳା ଯେନ୍ଟା ଗୀତ, ବାଦ୍ୟ, କୃଷ୍ଣଗୁରୁ, କୀର୍ତ୍ତନ, ସଞ୍ଚାର, ବାଡ଼ି। ଶାଢ଼ୀ ନାଚ, ଦହ୍ରା ନାଚ, ଗୁଟେ ଦହ୍ରା ନାଚ ଥିସି, ଆପଣମାନେ ଜାନିଛନ୍? ଦହ୍ରା ନାଚ। ସେ ଏଡ଼କେ ଏଡ଼କେ ବାଡ଼ି ଥିସି, ଆଉ ଗୁଟେ ଗ୍ରୁପରେ ସେମାନେ ବଜାସନ୍, ବହୁତ ସୁନ୍ଦର ଲାଗ୍ସି ଦହ୍ରା ନାଚ। ଏଗୁଡ଼ାକ ଗୁଟେ ସମୂହ ଦ୍ୱାରା, ଲୋକ କହିଲେ ତ ବ୍ୟାପକ ଅର୍ଥ ହୁଏ। ଲୋକ କହିଲେ କିଏ? ଲୋକ କହିଲେ ଆମେ ସଭେ। ଲୋକ ଗୀତା ମହାଭାରତ ଲୋକ କହିଲେ ଆଲୋଚନା ହେଇଛେ, ଲୋକ କିଏ? ଲୋକ ଆମେ ସମସ୍ତେ, ଆମେ ବ୍ୟାପକ ଅର୍ଥରେ ବ୍ୟବହାର ହେସି। ବ୍ୟାପକ ଲୋକମାନେ ଯେତେବେଳେ ଗୁଟେ ସମୂହ ଦ୍ୱାରା ଯେନ୍ କଳା ବା ଯେନ୍ ବିଦ୍ୟାଟା ପ୍ରାକ୍ଟିସ କରାଯିସି, ସେଟା ହେଲା ଲୋକକଳା। ଆର୍ ସେ ଲୋକକଳାଟା ଗ୍ରହଣୀୟ ହେ, ଆମକୁ ବଢ଼ିଆ ଲାଗ୍ସି। ଆଜ୍ଞା କହୁଥିଲେ ଯେ ସମ୍ବଲପୁରୀ ବାଜିଗଲେ ଗୋଡ଼ଟା ଥରଥରେଇ ଉଠ୍ସି, ପ୍ରକୃତରେ ଉଠ୍ସି। ଆରେ ଆମେ ସେଠି ଆମେ ପରିଚୟ ପାଏସୁଁ। ଲୋକକଳା ଆମକୁ ଆମର୍ ମାଟି ସହିତ ଜୁଡ଼ସି, ଆମର୍ ଅଞ୍ଚଳର କଥା ଥିସି, ଆମର୍ ମାନେ ଭାଷା ଥିସି, ଆମର୍ ମାଟି ଥିସି, ଆମର୍ ପରିବେଶ ଥିସି। ଆମର୍ କାହାଣୀ ଯେନ୍ଟା ରହୁଛେ, ଆମର୍ କାହାଣୀକେ ଲୋକଟେ ଗଲା 20ଟା ଆଡ଼କେ ଭାଙ୍ଗି ଆନଲା। ଆମେ ଯଦି କହେମା, ଯାଜପୁରରେ ଯେ ଲୋକଟେ ଗଲା 20ଟା ଆଡ଼କେ ଭାଙ୍ଗି ଆନଲା, କି କୁରେଇ ସାର୍ ତ? ନାଇଁ, କୁରେଇ ଗୁଟେ ଥାଏ, କୁରେଇ କହେବେ, କୁରେଇ ସେମାନେ ଜୀବନ ଥି ଜାନିନି କିମ୍ବା କହି ନି ପାରନ୍, ତାଙ୍କର ଅଭ୍ୟାସ ନାଇଁ। ମାନେ, ଆମେ ବି, ମୁଇଁ ତ ବେଶୀ କରି ଗାଳ୍ପିକ ଆଏ, ବେଶୀ କରି ନି, ପୁରା ଟୋଟାଲି ଗାଳ୍ପିକ ଆଏ, ଇ ଆଲୋଚନା ଥି ଗାଇ ଗାଇ ପଳେଇ ଆସି। ମାନେ ଏଟା ଗେଷ୍ଟ ଟିଚର ଟାଇପର। ତ ଯେତେବେଲେ ଗଳ୍ପ ଲେଖସୁଁ, ଗଳ୍ପରେ ବି ଲୋକ କଳାଟା କାଣା? ଲୋକ କଳା, ଲୋକ ଆଚାର, ବ୍ୟବହାର, ସଂସ୍କୃତି, ଆମର ଚାଲି ଚଳନ ଆମକୁ ଛୋଟ ବେଳୁ ଗୁଟେ ଫ୍ରେମ୍ ଭିତରେ ରଖୁଛି। ଆମେ ଆମର ଚାଲି ଚଳନଟା ଏନ୍ତା ହଉଥିସି, ଆମେ ଯେନ୍ଟା ଶୁନିଥିସୁଁ, ଆମର ବଡ଼ମାନେ କହିଥିସନ୍, ଗାଁ ଥି ଦେଖିଥିସୁଁ, ସେ ଆମକୁ ଗୁଟେ ଫ୍ରେମ୍ ଦେଇଥିସି, ଆମେ ସେ ଫ୍ରେମ୍ ବାହାରକେ ନି ବାହାରୁ। ଆମେ ଯେତେବେଲେ ଗପ ଲେଖସୁଁ, ଅତ୍ୟାଧୁନିକ ଗପ ପସନ୍ଦ ନାଇଁ କରୁନ୍ ଲୋକ୍। ଗପ ଆଜିକାଲି ଏନ୍ତା ହେଲା, ସେନ୍ତା ହେଲା, ହାଇଫାଇ, ହାଇଫାଇ ଗପ ଯେ ଲେଖୁଛେ, ମୁଇଁ ଦେଖୁଛେ ଯେ ଲୋକ ମାଟି ଖୋଜସନ୍, ସବୁଥି ଖୋଜସନ୍, ନିଜକେ ଦେଖସନ୍। ଆମେ ପ୍ରତ୍ୟେକ ସାହିତ୍ୟରେ ନିଜକେ ଖୋଜସୁଁ। ଯଦି ନିଜକେ ପାଏସୁଁ, ଆମକୁ ସେ ସାହିତ୍ୟ ଭଲ୍ ଲାଗ୍ସି। ଆମକୁ ସମ୍ବଲପୁରୀ ରସରକେଲି, ଆମକୁ ଇ ଯେନ୍ ମାଇଲା ଜଳ ଭଲ୍ ଲାଗୁଛେ, କାଁଜେ ଆମେ ଭାବୁଛୁ ଯେ ଆମେ ଜଡ଼ିତ ହେଇଯାଉଛୁ ସେଥିରେ। ବେଲେ ଆମର୍ ଭାବନାଟା ଯେତେବେଲେ ଜଡ଼ିତ ହେଇଯାଉଛେ, ଆମକୁ ପୁରା ମସ୍ତ ଲାଗୁଛେ, ବଢ଼ିଆ। ଆଉ ବିହୁ ଆସାମବାଲାକୁ ସେନ୍ତା ଲାଗୁଥିବା। ଆମେ ଦେଖୁଛୁ, ଆମର୍ ଲାଗି ଗୁଟେ ଏଣ୍ଟରଟେନମେଣ୍ଟ। ଲୋକ କଳାଟା ଖାଲି ଗୁଟେ ମନୋରଞ୍ଜନ ନୁହେଁ, ଲୋକ କଳାଟା ଗୁଟେ ମନୋରଞ୍ଜନ ସହିତ ଲୋକକେ ନୈତିକ ଭାବରେ ସୁସ୍ଥ ସମାଜ, ସୁସ୍ଥ ନାଗରିକ ଗଢ଼ବାର୍ ଗୁଟେ ମାନେ ମାଧ୍ୟମ, ସର୍ବୋତ୍ତମ ମାଧ୍ୟମ। ପୁସ୍ତକରୁ ଆମେ ଶୁଣୁଛୁ, ପୁସ୍ତକରୁ ଯେନ୍ ଶୁନିକରି ଯେନ୍ ତାର୍ ମ୍ୟୁଜିକ୍, ତାର୍ ସଙ୍ଗୀତ, ସମସ୍ତେ ଆମକୁ ସେଟା ଯେତେବେଲେ ଶୁଣୁଛୁ, ଆମକୁ ଲାଗୁଛେ ଯେ ଆମର୍ ପାଖର୍ ପଦା ବି ଏନ୍ତା ଗୀତ୍ ଗାଏସି, ସେ ବବା ବି ଆମର୍ ଏନ୍ତା ଗୀତ୍ ଗାଏସି, ଆମର୍ ଲୋକ୍ ଗାଏସନ୍ ନା, ଆମର୍ ଫିଲିଙ୍ଗଟା। ଆଡମ ସ୍ମିଥ କହିଥିଲେ, ସେ ଇକୋନୋମିକ୍ସ ଶିଖାନ୍ତି ଯେ ଲୋକକେ ମୁଠେ ବାଏଲ୍ ଦେଇଦେବ, କହେବ ତୋର୍ ଆଏ ବେଲେ ସେ ତାକେ ସୁନା ବନେଇଦେବ, ସୁନା ବନେଇଦେବ। ଆମର୍ ବି, ଆମର୍ ଗୀତ୍କେ ଆମେ ଆଧୁନିକତା ଏନେ ଯେତେବେଲେ ଆସି ଯାଉଛେ, ଆମର୍ ଲୋକମାନେ ଯେତେବେଲେ ଏକ୍ସପର୍ଟ ହଉଛେ ବିଭିନ୍ନ ଟେକ୍ନିକରେ, ବିଭିନ୍ନ ମ୍ୟୁଜିକ୍ ସ୍କିଲ୍‌ର ମାନେ ଆପ୍ଲାଏ କରୁଛନ୍, ଆମର୍ ନାଚ୍ ଗୀତ୍ ଗୁରା ବି ଟିକେ ବେଷ୍ଟ ଆଡ଼କେ ଗତି କରୁଛେ। ଆଜ୍ ସମ୍ବଲପୁରୀ ନାଚ୍ କାଁଜେ ସାରା ଭାରତରେ ଯେତେବେଲେ ଏଥର G20 ହେଲା, କେନର୍ ଗୁଟେ ପ୍ରେସିଡେଣ୍ଟ ଆଇଲା, ସେ କିଛି ବୁଝେନି, କିଛି ନି, A କହିଲେ କାଣା, B କହିଲେ କାଣା, ସମ୍ବଲପୁରୀ ବାଜୁଛେ, ସେ ନାଚଲା, ତାର୍ ଗୋଡ଼ ନିଜେ ନିଜେ କଣ୍ଟ୍ରୋଲ କରି ନି ପାରଲା। କାଁଜେ ନି ପାରଲା? ତାର୍ ମନକେ ଘିଚି ଦେଲା। ସେ ଆଧୁନିକତା ଭିତରେ ଗୁଟେ ପ୍ରୋସେସରେ ଆମର୍ ଲୋକ କଳାଟା ଗତି କରୁଛେ। ଆଉ ଆମେ ତାକେ କରାମା, କରାମା ବେଲେ ଯେ ମାନେ ଆମର୍ ଯେନ୍ ଭିତରେ ଛପି କରିଥିଲା, ଲୋକ କଳାଟା କାଣା? ଲୋକମାନଙ୍କର ସ୍ୱତଃସ୍ଫୂର୍ତ୍ତ ଗୁଟେ ଭାବନାର ପରିପ୍ରକାଶ। ମୁଇଁ ଭାବସି ଯେ ଇ ଲୋକ କଳାଟା କେନ୍ତା ସୃଷ୍ଟି ହେଇଥିବା, ତାହେଲେ ମୁଇଁ ଭାବସି, ଅଦ୍ଭୁତ ଭାବନା ହେସି ଯେ କିଏ ପହେଲା ଗୁଟେ ଏନ୍ତା ଗିନି ବଜାମା, 30 ଲୋକ୍ ରହେବେ, ଜଣେ ତ ପହିଲ ଗିନି ବଜେଇ କରି ଗାଇ ଦେଖିଥିବା ନା। ସବୁ ହିଟ୍ ଆଣ୍ଡ ଟ୍ରାଏଲ୍ ମେଥଡରେ ହେଇଥିବା, ଶ୍ୟାମ ଆଜ୍ଞା ବେଶୀ ଇଟା ଜାନବେ। ସବୁ ହିଟ୍ ଆଣ୍ଡ ଟ୍ରାଏଲ୍ ମେଥଡରେ ହେଇଥିବା। ପହେଲା କେନ୍ ବୁନ୍ଦି କିଏ ବନାଲା? ମୁଇଁ ଗୁଏ ଚିନ୍ତିତ ଶିଖା ଯେ କେନ୍ ବେଟା ଚୁନାକେ ଗୁଣ୍ଡା କରଲା କି କେନ୍ତା ଗୁଟେ ବୁଣା ହେଇଯାଇଥିବା ବୁନ୍ଦିଟା, କେନ୍ତା ଗୁଟେ ହେଇଯାଇଥିବା ନା ବାଇ ଚାନ୍ସ। ମୁଇଁ ଭାବସି ଯେ କିଏ ଜାନଲା। ସେଟାକେ ଫେର୍ ତେଲ୍ ଥି ଛାନଲା, ଫେର୍ ସେଟାକେ ପାଏନ୍ ଥି ବୁଡ଼ାଲା, ଚିନି ସାରଲା, ଆଉ ବୁନ୍ଦି ଆଇଟମ୍ ବନଲା। କେନ୍ତା ବନଲା? କିଏ ବନେଇଥିବା? ପହଲା ପହଲା ମୁଇଁ ଗୁଟେ ଭାବନା କରସି ଯେ କିଏ ଗୁଟେ ହିଟ୍ ଆଣ୍ଡ ଟ୍ରାଏଲ୍‌ରେ ବନି ଯାଇଛେ। ଧୀରେ ଧୀରେ ସେଟା ରିଫର୍ମ ହେଇକରି ବୁନ୍ଦି ଆକାରେ हमर ନିକେ ଆଇଛେ। ଇ ଲୋକ କଳା ଗୁଡ଼ା ବି ହେନ୍ତା। ଇଏ ଗୁଟେ ପହଲା ଛେନା ପୋଡ଼ଟା କେନ୍ତେ ବାହାରିଛେ? ହେନ୍ତେ ବାହାରିଛେ। ଛେନା ପୋଡ଼ର ତ ପୁରା ଇତିହାସ ଅଛି। ଆଜ୍ଞା, ଆଜ୍ଞା, ଆଜ୍ଞା। ଏଇଟା ଗୋଟେ ବଡ଼ ବଡ଼ କଥା ସାର୍। ଯେନ୍ଟା ଦିଅ। ଆମର ଯେନ୍ ମୁଢ଼ି ବାଲୁଛନ୍। ହଁ, ହଁ, ମୁଢ଼ି ବାଲୁଛନ୍। କେତେ ବତରା ତାହାକେ ଉଜଲେ, ଆଜ୍ଞା, ମୁଢ଼ି ଫୁଟବା। ଫୁଟବା। ଏଟା ଯେ ପହଲା ଫୁଟିଛେ ସେ ଗୋଟେ ସାଇଣ୍ଟିଷ୍ଟ। ସେ ଯେନ୍ଟା ରେକର୍ଡ ହେଇଯାଇଛେ, ତାର ଇତିହାସ ଅଛି, ଯେନ୍ଟା ରେକର୍ଡ ନାଇଁ ନ, ସେଟା ବିସ୍ମୃତି ଗର୍ଭରେ ଲୀନ ହେଇଯାଇଛି। ତ ଲୋକ କଳା ବି ଆଜ୍ଞା, ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ ଅନେକ କଳା ବୁଡ଼ି ଯାଉଛି। ମୁଇଁ ଏଥର ଦିନେ ବେଲପାହାଡ଼ରୁ ଯାଉଥିଲି, ହେମଗିରି। ବେଲପାହାଡ଼ରୁ ଯାଉଥିଲି, ମଝିରେ ଗୁଟେ ଦୁକାନ ଥିଲା, ଜଣେ ମାଛ ବିକନେ ବାଲା, ଜୁରି ବିକୁଛେ ସେ। ଲୋ ଲେଭେଲର ଲୋକ, ୟୁରୋପୀୟ ମାନେ କହୁଥିଲେ, ଲୋକ କଳା କଲେ ସମାଜର ତଳ ସ୍ତରର ଲୋକର ମନୋରଞ୍ଜନ ଆଏ କହୁଥିଲେ ସେମାନେ। ସେମାନେ ଏଇଟା ହାଇଫାଇ ଲୋକର କଳା, ସମ୍ଭ୍ରାନ୍ତ ବଂଶୀୟ କଳା ନି କହୁଥିଲେ। ଲୋକ କଳା ହେଲା ସମାଜର ତଳ ଲେଭେଲର ଯେନ୍ମାନେ ଅଛନ୍, ସେମାନଙ୍କର ଗୁଟେ ମନୋରଞ୍ଜନର ମାଧ୍ୟମ ଆଏ ବୋଲି ୟୁରୋପୀୟ ମାନେ କହୁଥିଲେ ଲୋକ କଳା। କିନ୍ତୁ ଏଇଟା ତ ନୁହେଁ ନା, ସେମାନେ ଆମକେ ବୁଝି ନି ଥିଲେ, ଆମକୁ ଜାନି ନି ଥିଲେ। ତ ମୁଇଁ ଯେତେବେଳେ ଯାଉଥିଲି ବେଲପାହାଡ଼ରୁ ହେମଗିରିକେ, ଜଣେ ଝୁରି ବିକୁଥିଲା, ଝୁରି ବିକୁଥିଲା। ଝୁରି ବିକୁଥିଲା ବେଲେ ତାକେ ସେମାନେ ଟିକେ, ସେ ଗାୟକ କଳାକାର ଲୋକଟେ ଥିଲା, କଳାକାର ଲୋକଟେ ଲୋକମାନେ କାଣା ହେସି, ଟିକେ ଚାହଲି ଦେଲେ ସେ ତାର ଗାୟକ ମୁଡ଼। ସେ ମାଛ ବିକୁଛେ, ସେ ଭିତରେ ଦେଖ ତ ପଦେ ଉଡ଼ା କହିଦେଇଛନ୍ ବେଲେ ଏତେ ସୁନ୍ଦର ସେ ଗାଉଥାଏ। ମୁଇଁ ସାଙ୍ଗେ ସାଙ୍ଗେ ଭିଡିଓ ବନେଇଥିଲି। ଆଉ ଏ ଭାଇ, ଭିଡିଓ ଟିକେ ବନାବି, ଖରାପ ନାଇଁ ଭାବ, ଲୋକ ରାଗସନ୍ ବି, ମତେ କାହିଁ ଘିଚୁଛ। ମୁଇଁ ଘିଚିଲି ଆଉ ତାର ମାନେ 3 ମିନିଟ୍‌ର ଗୁଟେ କ୍ଲିପ୍ ମୁଇଁ ସେଇ ଦିନ ଛାଡ଼ଲି ଯେ ଯେନର ଲୋକ କଳା ଏତ୍କି ଉନ୍ନତ ହେ, ଯେ ଲାଷ୍ଟ ଲୋକର ଲୋକ କଳାଟା ମାନେ ମନ ମୋହିକରି 10-15 ଲୋକକେ ଅଟକେଇ ଦେଇଛେ, ସେ ଦେଶଟା କେନ୍ତା ଥିବା, ଆମର ଏରିଆଟା କେନ୍ତା। 3500, 4000 ଲୋକ ଦେଖଲେ, 32 କି 33 ସେୟାର ହେଲା। ସେ ଲୋକ ଝୁରି ବାଲା, ସେ ମତେ କହେଲା, "ଆଜ୍ଞା, କାଏଁ ଛାଡ଼ିଦେଲ, ବହେ ଲୋକ ଦେଖଲେ।" ତାର ନିକେ ବି ପହଞ୍ଚିଲା। ଇଟା ଆଧୁନିକତା ହେ, ଆମେ ତାକେ ୟୁଜ୍ କର୍ମା। ଯେନ୍ ଅସଲି ପ୍ରତିଭାଟା ଆଧୁନିକତା, ଆମର ଲୋକ କଳାକେ ଯେନ୍‌ମାନେ ବଞ୍ଚେଇ ରଖିଛନ୍, ନକଲି ଲୋକ ପଲେଇ ଆସୁଛନ୍। ଆମେ ଦେଖବାର୍‌କେ ପାଉଛୁ ଯେ ନକଲି ଲୋକ ପଲେଇ ଆସୁଛନ୍, ଅରିଜିନାଲ ବାଲା ସିଆଡ଼େ ତାର ରହିଲା, ଆଉ ନକଲି ଲୋକ ତାର୍ ଗ୍ରହଣ କରିକରି ତାହାକେ ମାଜି ଘଷି କରି ସେ ଫେମସ୍ ହେଇ। ତ ଲୋକକଳା ତିଷ୍ଠିଛେ, ଦୀର୍ଘ ଦିନ ଧରି ଯେନ୍ଟା ରହିଛେ, ତାକେ ଆମେ ଆଧୁନିକରେ ଯେନ୍ ଚେଞ୍ଜ ହଉଛେ, ସେ ପ୍ରୋସେସରେ ଆମେ ୟୁଜ୍ କରି କରି ଆମେ ତାକେ ପରିବର୍ଦ୍ଧିତ କର୍ମା, ଉନ୍ନତି କର୍ମା। ଆମର୍ ଇନେ ଯେନ୍ଟା ଇ ଲୋକକଳାଟା ବଞ୍ଚଲା କେନ୍ତା? ଏତେ ବର୍ଷ ଧରି, ଏତେ ଦିନର ଅବହେଳା, ଆମେ କହୁଛୁ ଯେ ଲୋକକଳାଟା ଅବହେଳିତ ହେ। ପ୍ରକୃତରେ ଲୋକକଳା ଅବହେଳିତ ହେ। ଆଏଜ୍ ଯଦି ଇନେ ଅର୍କେଷ୍ଟ୍ରାକେ ବାଜୁଥିଲା ଏଖେନ୍ ବେଲେ 50-100 ଲୋକ ଦେଖୁଥିଲେ। କୀର୍ତ୍ତନ ମୁର୍ଦୁଙ୍ଗ ବାଜୁଛେ, 20 ଲୋକ ଦେଖନେ ବାଲା ଅଛେ। ଆମେ ଅବହେଳା ଆମେ ନିଜେ କରସୁଁ। ଆମେ ଅବହେଳା କରି କରି ଆଏଜ୍ ଯେନ୍ ଆମେ ଅବହେଳିତ ହେଇକରି ଲୋକକଳା ରହେଲା, ପୃଷ୍ଠପୋଷକ କିଏ ଥିଲା? ରାଜାମାନେ ଥିଲେ, ଗଅଁଟିଆମାନେ ଥିଲେ, ଜମିଦାରମାନେ ଥିଲେ, ଯେନ୍‌ମାନେ କି ପୂଜା ପାଠ ପାର୍ବଣରେ ଡକଉଥିଲେ ଆଉ ସେମାନଙ୍କର ଗୋଟେ ଆୟୋଜନ କରୁଥିଲେ। ତାକର ପରେ ଲୋକକଳାଟା ଅସହାୟ ହେଇଗଲା। ତାର ମାନେ ବାଧ୍ୟ ହେଇକରି ସେ ବିଜନେସ୍ ଓରିଏଣ୍ଟେଡ୍ ହେଇଗଲେ। ଆଗେ ଯେନ୍ଟା ସ୍ୱତଃସ୍ଫୂର୍ତ୍ତ ଭାବ ପ୍ରକାଶ ଥିଲା, ତାଙ୍କର ଗୋଟେ ଭଗବାନ ଭକ୍ତିରେ ଲୀନ ହେଇକରି ସେମାନେ ଯେନ୍ ପ୍ରକାର କୀର୍ତ୍ତନ ଟିକେ କରୁଥିଲେ, ଆଜ୍ ପ୍ରଫେସନାଲ କୀର୍ତ୍ତନ। ମଝିରେ ଗୋଟେ ପ୍ରୋଗ୍ରାମ ହଉଥିଲା, ନବୀନ ଓଡ଼ିଶା, ମୁଁ ଆମେ ଓ କାଁ କାଣା ଗୋଟେ, ମତେ ଡାକିଥିଲେ ବ୍ଲକ। ନୂଆ ଓ କାଁ କାଣା ହେଲା ସାର୍, ମତେ ଡାକିଲେ ବେଲେ ଦିଲୀପ ତିର୍କୀ ଆସବାର ଥିଲା, ଚିଫ୍ ଗେଷ୍ଟ। ଦିଲୀପ ତିର୍କୀ ଦୁର୍ଗା ହେଲେ ନ, କାଁ କର୍ମା, ଟାଇମ୍ ପାସ୍ କର୍ମା, କୀର୍ତ୍ତନ ପାର୍ଟି ଗୁଟେ ବଜେଇ ଦଉ। ଲୋକକଳାକେ ଆମେ କେତେ ସମ୍ମାନ ଦଉଛୁ। ମତେ ବିଡିଓ କହିଲେ, "ବିଡିଓ, କୀର୍ତ୍ତନ ଗୁଟେ କରଉଥାଉଁ, ଟାଇମ୍ ପାସ୍ ହେଇଯିବା, ଗେଷ୍ଟ ଆସୁଛନ୍।" କୀର୍ତ୍ତନ ଭିତରେ ତାଙ୍କର ହେଡଫୋନ୍ ଫେଡଫୋନ୍ ଧରି କରି, ହାରମୋନିୟମ ପୁରା ଏନେ ବାନ୍ଧି କରି, ଏତେ ସୁନ୍ଦର କୀର୍ତ୍ତନ କରୁଥାନ୍। କୀର୍ତ୍ତନକେ ଭୁଲ କରିଦେଲେ। ସେ ଫୋନ କରନା ବାଲାଟା ଭୁଲ କରିଥିଲା, ବିଡିଓ। କ୍ଲିୟର ଟାଇମ୍ ପାସ୍ କରୁଥିବା, ଆମେ ଗୁରୁତ୍ୱ ଦେମା ନା, ଆମେ ଆଉ ଆମର ଆମେ ତାକେ ଗୁରୁତ୍ୱ ଦେମା, ଆମେ ତାକେ ପୃଷ୍ଠପୋଷକତା ଦେମା। ମୁଇଁ ବହୁତ ଧନ୍ୟବାଦ ଦେବି, ମାନେ ସ୍ୱାଧୀନ ଏକତା ସଂଗଠନ ରେଙ୍ଗାଲି ବଢ଼ିଆ ବାଜୁଛି। ଝରକା ପଛେ ବନ୍ଦ କରିଲାକୁ ସେଟା ଚାଲୁ, ଇଟା ନି ଚାଲୁ। ମାନେ ଏତେ ସୁନ୍ଦର। ଆର୍ ସେ ମୁର୍ଦଙ୍ଗ୍ ମାନେ ଫୋନ କରିଥିଲେ ଦୁର୍ଗା ପଣ୍ଡା, ଆପଣ ଜାଣିଥିବେ ଦୁର୍ଗା ମାଧବ ପଣ୍ଡା ଆମର ଗୀତିକାର, ଗୀତିକାର ପଶ୍ଚିମ ଓଡ଼ିଶାର ଜଣେ ନାମୀ। ମାନେ ମତେ ଫୋନ କଲେ, ଏଟା ମାନେ ହେଲେ ବୋଇଲେ, "ରହ, ତୁମ ମୁର୍ଦଙ୍ଗ୍ ଟିକେ ଶୁଣିକେ ବଢ଼ିଆ ଲାଗୁଛି।" ମୁଇଁ ମୁର୍ଦଙ୍ଗ୍ ବାଜୁଥିଲା, ଫୋନରେ ଶୁନି ପକାଲେ ସେ। ବୋଇଲେ, "ରହ ତ ଟିକେ, ଫୋନ ନି କାଟ, ମୁଇଁ ମୁର୍ଦଙ୍ଗ୍ ଶୁନବି।" ତ ଆମର ସେତ୍କି ଆମେ ଆମର ଫିଲିଂ ଆନମା ବେଲେ ଯେ ଆମର ଲୋକକଳାଟା ବଞ୍ଚିକି ରହେବା। ଆଉ ଆଧୁନିକତା ହଉଥିବା, ଆଧୁନିକ ହଉଥିବା ଧୀରେ ଧୀରେ ଆମେ ଆହୁରି ଆହୁରି ଆଗକେ ଯିମା। ଆଉ ଲୋକକଳାରେ ଯେନ୍ ଆମର ଜିଷ୍ଟଟା ଅଛି, ଯେ କି ଆମକୁ ଇତିହାସ ସହ ଯୋଡୁଛି, ଆମର ଅତୀତକେ ଆମେ କେନେ ପାଉଛୁ? ଲୋକକଳାରେ ପାଉଛୁ। ଆମେ ସେଟାକେ ଯଦି ତର୍ଜମା କର୍ମା, ଐତିହାସିକ ମାନେ ତର୍ଜମା କରିଛନ୍ ବଡ଼େ ବଡ଼େ ଯେ ୟୁରୋପ ଥି ଯେନ୍ କାହାନୀ କହିଛନ୍, ସେଟା ପୁରା ଭାରତ ନୁ ହେଇଛେ। ୟୁରୋପୀୟ ଲୋକ ସାହିତ୍ୟ ଥି ଭାରତୀୟ ଲୋକ ସାହିତ୍ୟର ପ୍ରଭାବ ଅଛି। କେତେ ହଜାର ବର୍ଷ ତଲେ ସଭେ ଲୋକେ ଲେଖିଥିଲେ। ଲୋକ ଯାଇଛେ, ପରିବର୍ତ୍ତିତ ହେଇଯାଇଛେ, ପରିମାର୍ଜିତ ହେଇଯାଇଛେ, ଆର୍ ସେନେ ଅଲଗା ପ୍ରକାରେ ତାହାକେ କହୁଛନ୍। ତ ଇ ଯେନ୍ ମାନେ ଯାଇଛେ, ଆମର ଜିନିଷ୍ ସେନେ ଅଛେ, ସେନର୍ ଜିନିଷ୍ ଏନେ ଅଛେ, ଆମର ଲୋକକଳା କିନ୍ତୁ ଅକ୍ଷୁଣ୍ଣ ଅଛେ, ଆମର ମାଟିର ପରିଚୟ ନେଇକରି ଆମର ବାସ୍ନା ଆମକୁ ବୁଝାଉଛି। ଯେନ୍ଟା ଗହଣା ନାଚ କହୁଥିଲେ। ହଁ, ଆଉ ଗୋଟେ ଜିନିଷ୍ ଯେ ପ୍ରଫେସନାଲ ହେଇଗଲେ, ବାକି ମାନେ କାଁ କରବେ? ଲୋକକଳାକେ ବଚାବାର୍ ଲାଗି ପ୍ରଫେସନାଲ ହେଇଗଲେ। ଝିମେର୍ ନାଚ ଗୋଟେ ଅଛେ ଆମର ଆଡ଼େ, ନାଚ 70 ଲୋକ୍ ନାଚସନ୍। 70 ଲୋକ୍, ସେ ବଡ଼େ ବଡ଼େ ମାନେ ଥିସି, ଗିନି, ତାକେ କାଣା କହେସନ୍? ଝାଞ୍ଜ। 40-50 ଝାଞ୍ଜ ବାଜବା, ଆଉ 20-30ଟା ସୋ ଯେନ୍ତା ଏନ୍ତା ହେବେ। ମୁଇଁ ଏଥର ତାଙ୍କର୍ ସାଙ୍ଗେ ଦିନେ ବସିଥିଲି ଆଉ ଆଲୋଚନା କରୁଥିଲି ବୋଇଲେ, ଆଜ୍ଞା, ମାନେ ଏତ୍କି ଲୋକର ପଇସା ଗାଁର ଆମର ଗୋଟେ ଡେଭଲପମେଣ୍ଟ ଲାଗି ଆମେ ଏତ୍କି ପଇସା ନେଲେ କିସ କରି? ତ ସେମାନେ ପଇସା ଓରିଏଣ୍ଟେଡ୍ ଯେତେବେଲେ କଳା ହେଇଗଲା, କଳାର ସ୍ୱାଭାବିକତା, ତାର ଯେନ୍ ସୁନ୍ଦରତା, ତାର ଯେନ୍ ମାଧୁର୍ଯ୍ୟଟା ଧୀରେ ଧୀରେ କମି କମି ଆସୁଛେ। ସବୁ ପାର୍ଟି ଆମେ ଆଜ୍ ଦେଖୁଛୁ ଆଧୁନିକ ହେଇଯାଉଛନ୍, ମଡର୍ଣ୍ଣ ଡଣ୍ଡ, ମଡର୍ଣ୍ଣ କୁଷ୍ଠଗୁରୁ କି ଅସଲି କୁଷ୍ଠଗୁରୁର ମହକ ଆମେ ଖୋଜୁଛୁ, କିନ୍ତୁ ସେ କୁଷ୍ଠଗୁରୁ ମଡର୍ଣ୍ଣ ହେଇଗଲା, ସେଥିରେ ଏସେଣ୍ଟ ଅଛି, ଅସଲି କୁଷ୍ଠଗୁରୁ ଅଛି। ଆମକୁ ସେ ଧୀରେ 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 ଆମେ ଯେତେବେଳେ ପଛକେ ପଛକେ ଯିମା, ପହଲା କୁଷ୍ଠଗୁରୁ ଟିକେ ନେଇଯିବା, ତାର କ୍ରିମଟା ଅଛି। ଭାଇ କହିଥିଲେ ଟିକେ ସଂକ୍ଷେପ କରିବେ, ଏଇଟା ଗୋଟେ ଏନ୍ତା ବିଷୟ ଯେ ସଂକ୍ଷେପ କରୁଛେ, ଆମେ ଚେଷ୍ଟା କରୁଛେ ସାରି ଯେ ନାଇଁ, ଲୋକକଳା ରହେବା, ରହିଛେ, ଆଉ ବହୁତ ବର୍ଷ ତାର ଦୀର୍ଘସ୍ଥାୟୀ ହେ, ଆଉ ଆଧୁନିକତା ଛାପରେ ଧୀରେ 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 ଗୁଟେ ଗୁଟେ ଜିନିଷଟା କିମ୍ଭୁତ କିମ୍ବାକାର ହେଇଯାଉଛି। ଯେନ୍ଟା ଅରିଜିନାଲ ଥିଲା, ଆଉ ଇ ଯେନ୍ ମଡର୍ଣ୍ଣ ସୀତା ଚୋରୀ, ମଡର୍ଣ୍ଣ ରାମାୟଣ, ମଡର୍ଣ୍ଣ ଡ୍ୟାନ୍ସ, ମଡର୍ଣ୍ଣ କୁଷ୍ଠଗୁରୁ, ଏଇଗୁଡ଼ାକ ଧୀରେ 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 କିଛି ଲୋକକଳା ଆଧୁନିକତାର ପ୍ରଭାବରେ ତାର ନିଜସ୍ୱ ରୂପ, ନିଜସ୍ୱ ସ୍ୱରୂପକେ ହରେଇ ବସୁଛେ। ଆମକୁ ତାକେ ଧ୍ୟାନ ଦେବାର ଅଛି। ଆଉ ଇ ପ୍ରକାର କାର୍ଯ୍ୟକ୍ରମ ମାନକେ ଆମକୁ ତାକୁ ପୃଷ୍ଠପୋଷକତା ଦେବାର ଅଛି ଯେ ଆମେ ସପୋର୍ଟ କର୍ମା, ଆମେ ଆମର ଲୋକକଳାକେ ସପୋର୍ଟ କଲା, ତାକୁ ଆମେ ସମର୍ଥନ ଦେଲା ମାନେ ଆମେ ନିଜକେ ଦେଲା, ଆମର ମାଟିକେ ଦେଲା, ଏଇଟା ବି ଗୋଟେ ପ୍ରକାର ସେବା। ତ ଆମେ ଏଇଟା ଭାବମା ଯେ ଆଉ ଗୋଟେ କଥା କହୁଥିଲି ଯେ ଆଜି ରେଙ୍ଗାଲି ମହୋତ୍ସବ ଆରମ୍ଭ ହଉଛେ, ଯେନ୍ ପ୍ରକାର ହଉଛେ, ଯେତ୍କି ଦର୍ଶକ, ଯେନ୍ ପ୍ରକାର କାର୍ଯ୍ୟକ୍ରମ ହଉଛେ। 8-10 ଦିନ ତଲେ ଯାତ୍ରା ହେଇଥିଲା ସୁନ୍ଦରଗଡ଼ରେ, ସୁନ୍ଦରଗଡ଼ରେ ଯାତ୍ରା ହେଇଥିଲା, ଯାତ୍ରାର ବି ସାହିତ୍ୟ ଉପରେ କାର୍ଯ୍ୟକ୍ରମ ହେଇଥିଲା। ସେ ଯାତ୍ରାରେ ବି ଏଟା ଆଲୋଚନାଟା ଚାଲିଥିଲା। ତ କାର୍ଯ୍ୟକ୍ରମ ବଡ଼େ, ସରକାରୀ ପଇସା, କୋଟି କୋଟି ଟଙ୍କା। ସେଥିରେ ଯେନ୍ କାର୍ଯ୍ୟକ୍ରମରେ ମୁଇଁ ଏଇଟା କହୁଥିଲି ଯେ ସେଠି ଲୋକ 20 ଲୋକ ଥିଲେ। ସରକାର ପଇସା ଦେଇଛେ, ନାସ୍ତା, ଖାନା, ପିନା ସବୁ ଟିପଟପ୍, ଗାମଛା ଗମଛେ ସହିତ। ଆଉ ଝୁଲା ବି ଦଉଥିଲା, ଫିର ବି 20 ଲୋକ। ତ ଆମର ଇନେ